ହଁ, ମୁଡ଼େ ବାଲ୍ ଉଗାବା ଲାଗି ତ ମୁଇଁ ବହୁତ ଚେଷ୍ଟା କରୁଛେଁ, କିନ୍ତୁ କୌଣସି କାମ୍ ନାଇଁ ଦବାର୍। ମୁଇଁ ସେଥିର୍ ଲାଗି ଆୟୁର୍ବେଦିକ ଟ୍ରିଟମେଣ୍ଟ ନେବି ବଏଲି ଆରୁ ଗଲି ଯେ ଆଶାରାମ ବାପୁ ପାଖେ। ସେ ବଏଲା ମହମବତୀ ତରଲେଇକିରି ମୁଡ଼େ ଡାଲ୍ ବେଲାକେ ମକେ ଖଣେ ବନ୍ନେ ଲାଗଲା। ତାର୍ ପରେ ମୁଇଁ ଟିଭି ନେ ଗୁଟେ ଦିନ ଦେଖୁଥିଲି, ସେ ଘୁରଘୁଟିଆ ବାଲ୍ ବାଲା ବବା, ସାରଥୀ ବାବା, ତାର୍ ଲଗେ ଗଲି। ସେ ବଏଲା ଯେ ତମର୍ ମୁଡ଼େ ଚମଡ଼ା ତ ରେଠେ ଗଲା ନା, ବାଲ୍ ଇଛନ୍ ଉଠାବାଟା ମହା ମୁସ୍କିଲ୍ ଏ। ଆର୍ ଫେଭିକଲ୍ ଲଗେଇକିରି ମୋର୍ ବାଲ୍କେ ମୁଇଁ ଟାଙ୍ଗରୁ ହେସି ଆର୍ ତମେ ନିଅ ଛାପି ହୁଅ ବଏଲା। ଆରୁ ଏ ଜିନିଷ୍ ବି ଆର୍ଟିଫିସିଆଲ୍ ବାଲ୍ ଟିକେ ମକେ ପସନ୍ଦ ନାଇଁ ଲାଗଲା। ତାର୍ ପରେ ମୁଇଁ ଭାବଲି ରାମ ରହିମ୍ର ପାଖେ ଯେସି, ଆଡ଼େ ବୁଆ ଲମ୍ବା ଲମ୍ବା କଲିଆ ବାଲ୍ ଏ, କେନ୍ତା କର୍ମୁ କାଣା ବୋଲିକିରି ବୁଝମି ବଏଲି ଯେ ସେ ବି ବଏଲା ଯେ ଗୋବର୍କେ ଲିପ ମୁଡ଼େ ଆର୍ ସବୁଦିନ କଞ୍ଚା ଗୋରସ୍ ପିଅ ବଏଲା। ସେ ଜିନିଷ୍ ବି ମକେ ଖଣେ ଭଲ୍ ନାଇଁ ଲାଗଲା। ତାର୍ ପରେ ଭାବଲି ଯେ ଶ୍ରୀଲଙ୍କାର କେନ୍ ବାବା ଫାବା ପାଖେ ଗୁଟେ ଯାଏସିଁ, ସେ ବି ବନେ ଆୟୁର୍ବେଦ ବାଲେ ହେ, ସେମାନେ ବି ଛନ୍ ଯାଇ ଦେଖସିଁ ବଏଲି ଯେ ଶ୍ରୀଲଙ୍କା ବି ଗଲି ଯେ ସେ ବଏଲା ମାଲିଙ୍ଗା ଓଭରଡୋଜ୍ ଖାଇଦେଲା ଯେ ତାର୍ଟା ହେନ୍ତି ହେଇଗଲା। ଆରୁ ଦେଖ, ତମେ ଯଦି ସାହସ୍ ଅଛେ ହେନ୍ତି ବାଲ୍ ଧରବାର୍, ଗର୍ରା ମୁଡ଼ିଆ ବାଲ୍ ଧରି ପାରବ ବଏଲେ ଔଷଧ ଦେବି ବଏଲା ଯେ ଆଖିରିକେ ଭାବଲି ଯେ ନେଇ ନା ବୁଆ, ଇଟା ମୁଇଁ ବନେ ଅଛେଁ ନା ଆରୁ ଏନ୍ତି ଥେଉ ନା, ପଛେ କାହିଁର୍ କଥା କାହିଁକେ ଯିବା ବଏଲି ଆର୍ ଏନ୍ତି କଟଲେ ଦିଛେ ନା ଟାଙ୍ଗରୁ ମୁଡ଼ିଆ ନାଡ଼ୁ ମୁଡ଼ିଆ ହେଇକିରି, ଆର୍ କାଁ କର୍ମି କୁହନ୍।